ଚାଲ ଫ୍ରେଣ୍ଡସ୍ ମାନେ, ଫେର୍ ନୂଆ ଫ୍ରେଶ୍ ବ୍ଲଗ୍ ନେ ଷ୍ଟାର୍ଟ କର୍ମା। ଚାଲ ଫ୍ରେଣ୍ଡସ୍ ମାନେ, ଫେର୍ ନୂଆ ଫ୍ରେଶ୍ ବ୍ଲଗ୍ ନେ ଆମେ ଷ୍ଟାର୍ଟ କର୍ମା। ଆଜି ବନାମା ଆମେ ଶାଗୁଦାନା ଖିରି ଆଉ ଶାଗୁଦାନାର ଖିଚଡ଼ି ବନାମା। ଚାଲ ଫେର୍ ବନାମା। ମୋର୍ ଭିଡିଓ ଭଲ୍ ଲାଗଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ। ନୂଆ ଆର୍ ପୁରୁଣା ଥିଲେ ବେଲ୍ ଆଇକନ୍ କେ ପ୍ରେସ୍ କରିଦେବେ। ଚାଲ ଫେର୍ ବନାମା। ଚାଲ ଫ୍ରେଣ୍ଡସ୍ ମାନେ, ଫେର୍ ନୂଆ ଫ୍ରେଶ୍ ବ୍ଲଗ୍ ନେ ଆମେ ଷ୍ଟାର୍ଟ କର୍ମା। ଇନା ଆମେ ଶାଗୁଦାନା ରଖିଛେଁ ମୁଇଁ, ଇନା ଶାଗୁଦାନା ବନାମି, ଆଉ ଇନା ଶାଗୁଦାନାର ଖିଚଡ଼ି ବନାମି। ଚାଲ, ଆଜି ନୂଆ କରି ଶାଗୁଦାନାର ଖିଚଡ଼ି ବନାମା, ଆଉ ଇନା ଶାଗୁଦାନା ବନାମା। ଚାଲ, ଫେର୍ ବନାମା। ଚିନି ଶିରା ଦେଇଦେଇଛେଁ, ଚିନି ଦେଇଦେଇଛେଁ। ପାଣି ଫୁଟିଗଲେ ଚିନି ପକେଇ ଦେଇଛେଁ। ପାଣି ଫୁଟିଗଲେ ଆମେ ଶାଗୁଦାନାକେ ବି ପକେଇଦେମା। ଆଉ ଭଲସେ ଘାଣ୍ଟି ଦେମା। ଶାଗୁଦାନା ଯେନ୍ତା ଫୁଟିଯିବା, ତାର୍ପରେ ଆମେ ଗୁରସ୍କେ ପକେଇଦେମା। ଇନା ଆମେ ବନାମା ଶାଗୁଦାନାର ଖିରି, ଆର୍ ଗୁଟେ ଶାଗୁଦାନାର ଖିଚଡ଼ି ବନାମା। ଶାଗୁଦାନା ହେଇଗଲା ରେଡି। ତାର୍ପରେ ଆମେ ଗୁରସ୍କେ ପକେଇଦେମା। ଟିକେ ଫୁଟି ଯାଉ। ଆଉ ଇନ କାଜୁ, କିସମିସ୍ ସବୁ ଦେଇଦେମା। ତାର୍ପରେ ହେଇଗଲା ଆମର୍ ଶାଗୁଦାନାର ଖିରି ରେଡି। ଟମାଟୋ, ପିଆଜ ଦେଇକିରି ଆମେ ଲୁଣ ଦେଇଦେମା, ହଲ୍ଦି ଟିକେ ଦେଇଦେମା, ଆଉ ମସଲା ଗୁଣ୍ଡ ଦେଇଦେମା। ତାର୍ପରେ ଆମେ ଢାପିଦେମା। ଟମାଟୋ ମିଲିଗଲା ଫ୍ରେଣ୍ଡସ୍ ମାନେ, ଆଉ ତାର୍ପରେ ଆମେ ଚଣା ଡାଲି ପକେଇଦେମା। ଚଣା ଡାଲି ଆଉ ସବୁ ପ୍ରକାର ପରିବା ଟିକେ ଟିକେ କରି ପକେଇଦେମା। ଆଉ ଘାଣ୍ଟି ଦେମା। ତାର୍ପରେ ଆମେ ଶାଗୁଦାନା ପକେଇଦେମା। ତାର୍ପରେ ଆମର୍ ହେଇଗଲା ଶାଗୁଦାନା ଖିଚଡ଼ି ରେଡି। ଭଲ୍ କରି ଘାଣ୍ଟି ଦେମା। 10 ମିନିଟ୍ ତକ୍ ଢାପ୍ବାକେ ଦେମା ଫ୍ରେଣ୍ଡସ୍ ମାନେ। ତାର୍ପରେ ଆମର୍ ଶାଗୁଦାନା ଖିଚଡ଼ି ହେଇଯିବା ରେଡି। ଚାଲ ଦେଖମା ଫ୍ରେଣ୍ଡସ୍ ମାନେ, ଆମର୍ ଶାଗୁଦାନା ଖିଚଡ଼ି ହେଲା କେଁ ରେଡି। ଚାଲ ଦେଖମା। ହେଇଗଲା ଆମର୍ ଶାଗୁଦାନା ଖିଚଡ଼ି ରେଡି। ଚାଲ ଫେର୍ କାଢ଼ିଦେମା ପ୍ଲେଟ୍ରେ, ନହେଲେ ଲଟ୍କି ଯିବା ତଲେ। ହେଇଗଲା ଆମର୍ ଶାଗୁଦାନା ଖିରି ଆଉ ଇଟା ଶାଗୁଦାନା ଖିଚଡ଼ି। ଆପଣମାନେ ବି ଖାଇ ଆସୁନ୍, କେନ୍ତା ହେଲା ଯେ କହେବେ ଫ୍ରେଣ୍ଡ କମେଣ୍ଟରେ।